ହାଏ ଫ୍ରେଣ୍ଡସ୍, ନମସ୍କାର। ମୁଇଁ ରାନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍‌କେ। ରାନୀ ସଞ୍ଜୟ କିଚେନ୍ ଚ୍ୟାନେଲ୍ ଆଣ୍ଡ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ପାଚଲା କୁନ୍ଦ୍ରୁର ଗୁଟେ ବେସାର୍ ଦେଇକରି ବଢ଼ିଆ ଭଜାଟେ ବନାମି। ଇଟା ବହୁତ ବଢ଼ିଆ ଲାଗ୍ସି, ଆଉ ଇଟା କିନି ପଖାଲ୍ ଭାତେ ଖାଇବାର୍ ଲାଗି ବହୁତ ବହୁତ ବଢ଼ିଆ ଲାଗ୍ସି। ତ ଆସୁନ୍, ଆମେ ବନାମା କୁନ୍ଦ୍ରୁ ଭଜା। ତ ଏନେ ମୁଇଁ କୁନ୍ଦ୍ରୁକେ ଧୁଇ ଧୁଆ କରି କାଟି ନେଇଛେଁ, ଆଉ ଇ ବଡ଼ ବଡ଼ କୁନ୍ଦ୍ରୁ ସବୁ କିନି ଏଟା ପାଚଲାଟା ଏଇଟା। ତ ଏଇଟାକେ ଆମେ କାଟିଦେମା ଏବେ। ତ ଏଇଟା ମୁଇଁ କୁନ୍ଦ୍ରୁକେ କାଟିଦେନି, ଆଉ ଇଟାକେ ବେସାର୍ ଦେଇକରି ଭାଜ୍ମି, ଆରୁ ଆରଟାକେ ଇଟାକେ ସାଦା ଭାଜ୍ମି। ତ ଏନେ ମସଲାରେ ନେଇଯିମା ଆମେ, ମସଲା ବାଟ୍ମା। ତ ଏନେ ସୁର୍ଷୋ ଟିକେ ନେଇଯାଇଛେଁ, ଜିରା ଟିକେ, ଦୁଇଟା ଶୁଖା ମିର୍ଚା ଆଉ ଲେସୁନ୍, ଏଟାକେ ଚିକନ୍ କରି ବାଟିଦେମା। ଇଆଡ଼େ କରେଇ ବସେଇ ଦେଇଛେଁ, କଡ଼େଇ ଗରମ୍ ହେଲାନ, ତେଲ୍ ଦେଇଦେନି। ତେଲ୍ ବି ଏଟା ଗରମ୍ ହେଇଗଲାନ। ଏନେ ମୁଇଁ ଦୁଇଟା ପିଆଜ୍ ନେଇଯାଇଛେଁ କାଟିକରି, ପିଆଜ୍ ଦେଇଦେମା। ଏନେ ଟିକେ ନେଇମା ଭୁର୍ସୁଙ୍ଗା ପତର୍ ଆଉ ପିଆଜ୍‌କେ ଅଲ୍ପ ଟିକେ ଭାଜ୍ମା। ତ ପିଆଜ୍ ଟିକେ ଏଟା ଆମର୍ ହେଇଗଲାନ ଭଜା ଟିକେ। ତ ଏବେ କୁନ୍ଦ୍ରୁ ଦେମା, କୁନ୍ଦ୍ରୁ ସାଙ୍ଗେ ଆମର୍ ପିଆଜ୍ ବି ଭାଜି ହେଇଯିବା ଭଲ୍ କରି। ତ କୁନ୍ଦ୍ରୁକେ ଏବେ ଆମେ ଲାଲ୍ କରି ଭାଜି ଦେମା। କୁନ୍ଦ୍ରୁ ଟିକେ ଭାଜି ହେଇଗଲାନ, ଇନେ ଦେଇଦେମା ଆମେ ସ୍ୱାଦ୍ ଅନୁସାରେ ନୁନ୍ ଆର୍ ଅଧା ଚାମୁଚ୍ ଦେମା ହଲ୍ଦି ପାଉଡର୍, ଆଉ ଏଟାକେ ଆଉ ଥରେ ଏନ୍ତା ମିଶେଇ ମୁସା କରି ଘାଣ୍ଟି ଦେମା। ଏଟାକେ ବି ଆର୍ 1ରୁ 2 ମିନିଟ୍ ଭାଜ୍ମା। କୁନ୍ଦ୍ରୁ ଆଉ ପିଆଜ୍ ଆମର୍ ପୁରା ଭାଜି ହେଇଗଲାନ ଏଇଟା। ତ ଇନେ ଆମେ ଦେଇଦେମା ବଟା ମସଲା। ବଟା ମସଲା ଦେଇକରି ଆର୍ ଥରେ ମିଶେଇ ମୁସା ଦେମା। ମିଶେଇଦେନି, ଏବେ ଢକ୍କନ୍‌ଟେ ଢାବିଦେମା, ଆମର କୁନ୍ଦ୍ରୁଟା ବି ସିଝିଯିବା। ତ କୁନ୍ଦ୍ରୁ ବି ଆମର୍ ସିଝିଗଲାନ, ଆର୍ ଥରେ ଘାଣ୍ଟି ଘୁଣ୍ଟା ଦେଇକରି ଏଟାକେ ଆର୍ ଟିକେ ମସମସା କରିଦେମା। ଭିଡ଼ିଓ ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍ କରିଦେବେ, ସେୟାର କରିଦେବେ, ଆର୍ ଚ୍ୟାନେଲ୍ ଯଦି ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ତ ଆମର୍ କୁନ୍ଦ୍ରୁ ଭଜା ବି ଏଇଟା ରେଡ଼ି ହେଇଗଲାନ ଏଇଟା। ଏବେ ଆମେ ବନ୍ଦ କରିଦେମା ଗ୍ୟାସ୍। ଏଟା କିନି ଏନ୍ତା ଟିକେ ମସମସା ହେଲେ ଭଲ୍ ଲାଗ୍ସି ଖାଇବାର୍ ଲାଗି, ଟିକେ ପୋଡ଼ଲା ପୋଡ଼ଲା ଭଲିଆ ହେଇଥିଲେ, ମସଲାଟା ଟିକେ ଟିକେ ପୁଡ଼ିଥିବା ବେଲେ କିନି ଖାଇବାର୍ ଲାଗି ବଢ଼ିଆ ଲାଗ୍ସି। ତ ଏଇଟା ଆମର୍ କୁନ୍ଦ୍ରୁ ଭଜା ରେଡ଼ି ହେଇଗଲା। ଆଶା କରୁଛେଁ ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗିଥିବା। ବାଏ ବାଏ।